ଆଜ୍ ମୁଇଁ ଆପଣମାନକୁ ଧାନ୍ ପହ୍ଲା ହଲଦିଆ ହେବାର୍ କାରଣ କାଣା ଯେ ବତାମି, ଆଉ ତାର୍ ସଲ୍ୟୁସନ୍ ବି ବତାମି ମୁଇଁ ଆପଣମାନକୁ। ଦେଖ, ମୁଇଁ ଯଦି ଆପଣମାନକୁ ଇହାଦେ କହେଲି, ତୁମର ଯଦି ଧାନ୍ ପହ୍ଲା ଯଦି ହଲଦିଆ ହେଇଯାଇଛେ ବୋଇଲେ, ମୁଇଁ ଗୁଟେ ଆପଣମାନକୁ ସ୍ପ୍ରେଟେ କହେଲି, ଯେନ୍ ସ୍ପ୍ରେକେ ଆପଣମାନେ ନେଇକରି ଆପଣମାନେ ସ୍ପ୍ରେ କଲେ ଆଉ ଜିନିଷଟା ଠିକ୍ ବି ହେଇଗଲା। ଆଉ ମୁଇଁ ଯେନ୍ଥିର୍ ଲାଗି ସ୍ପ୍ରେଟା ଆପଣମାନକୁ ଦେଇଛେଁ, ସେ କାରଣରୁ ଯଦି ଆପଣମାନଙ୍କର ଧାନ୍ ପହ୍ଲା ଯଦି ହଲଦିଆ ଯଦି ନି ହେଇ ବୋଇଲେ, ସେ ପ୍ରୋବ୍ଲେମଟା ସଲ୍ଭ ନି ବି ହେଇପାରେ। ତ ସେଥିର୍ ଲାଗି ଆମକୁ ପହଲା କେନ୍ କେନ୍ କାରଣରୁ ଆମର୍ ଶୀତ୍ ମାସରେ ଧାନ୍ ପହ୍ଲା ହଲଦିଆ ହେସି, ପହଲା ଜାନବାର୍ ଲାଗି ପଡ଼ବା। ଆଉ ତାର୍ ଟ୍ରିଟମେଣ୍ଟ ଉପରେ ଯଦି ଆମେ କାମ୍ ଯଦି କର୍ମା ବେଲେ, କେନ୍ଥିର୍ କାରଣରୁ ଇ ପ୍ରୋବ୍ଲେମଟା ହଉଛେ ଜାନି ପାର୍ମା, ଆଉ ତାର୍ ସଲ୍ୟୁସନ୍ ବି ଠିକ୍ ହିସାବେ କରି ପାର୍ମା। ଆଉ ଇ ଭିଡିଓକେ ଆପଣମାନେ ପହଲାରୁ ନେଇକରି ଲାଷ୍ଟ ତକ୍ ଦେଖୁନ୍, ଲାଷ୍ଟକେ ଆପଣମାନେ ନିହାତି ଭାବରେ ଆପଣମାନେ ଜାନିପାରବେ ଯେ କେନ୍ଥିର୍ କାରଣରୁ ଆପଣମାନଙ୍କର ପହ୍ଲା ହଲଦିଆ ହେଇଛେ ଆଉ ସେ ଜିନିଷକେ କେନ୍ତା ହିସାବେ ଠିକ୍ କରିପାରବେ ଯେ। ଆଉ ଆପଣମାନେ ମୁଇଁ ଗୁଟେ ସ୍ପ୍ରେଟେ ଯଦି ବତେଇ ଦେମି ବୋଇଲେ ଆପଣମାନେ ଇଜାରେ କାଣା ହେଇଯିବେ ଆପଣମାନେ ଯେ ସେ ସ୍ପ୍ରେ କରବେ, କାମ୍ ଦେଇପାରେ ବି, ନି ବି ଦେଇପାରେ, ଆପଣମାନେ ଡାଉଟ୍‌ରେ ସ୍ପ୍ରେଟା କରବେ। ଆଉ ଇ ଭିଡିଓ ଦେଖି ସାରିଲା ପରେ ଆପଣମାନେ ନିଜର ଆଇଡିଆରେ ଆପଣମାନେ ନିଜେ ପହ୍ଲା ହଲଦିଆକେ କ୍ଲିୟର କରିପାରବେ। ତ ଚାଲ ଆମେ ଭିଡିଓକେ ଷ୍ଟାର୍ଟ କରି ନେଇଯିମା। ଥଣ୍ଡା ମାସରେ ଧାନ୍ ପହ୍ଲାଟା ତିନିଟା କାରଣ ଠାନୁ ହଲଦିଆ ହେସି। ତ ପହଲା ହେଲା ଦେଖ, ଶୀତ୍ ଲାଗି, ଯେତେବେଲେ ଆମର୍ ଥଣ୍ଡା ଜହ ହେଇଯାଏସି, ସେଥିର୍ ଲାଗି ହେସି। ଆଉ ସେକେଣ୍ଡରେ ହେଲା ଦେଖ, ସାର୍ ଅଭାବ ଲାଗି। ଆଉ 3 ନମ୍ବରରେ ହେଲା ଦେଖ, ରୋଗ ଲାଗି ହେସି। ଷ୍ଟେପ୍ ବାଇ ଷ୍ଟେପ୍ ଆମେ ଗୁଟେ ଗୁଟେ ପହଲା ଜାନିନୁ। ଦେଖ, ପହଲା ଦେଖ ଆମର୍ ଥଣ୍ଡା ଲାଗି। ଆଉ ଯେନ୍ ଥଣ୍ଡା ଲାଗି ଯେନ୍ ବୋଲଛେ, ଥଣ୍ଡା ଆଉ ଆମର୍ ସାର୍ ଅଭାବ, ଇ ଦୁଇ ଜିନିଷଟା ଯୁଡ଼ିକରି ଅଛେ, ମୁଇଁ ଥରେ କି ଆପଣମାନଙ୍କୁ କହିଦଉଛେ। ଦେଖ କେଁ ହେସି, ଯେତେବେଲେ 10ରୁ ନେଇକରି 12 ଡିଗ୍ରୀ ସେଲସିୟସ୍ ଯେତେବେଲେ ତାପମାତ୍ରା ଯେତେବେଲେ ଥିସି, ଯେତେବେଲେ ଥଣ୍ଡା ଯେତେବେଲେ ଟିକେ ବଢ଼ି ଯାଏସି, ସେ ସମୟରେ କେଁ ହେସି, ଆମର୍ ଗଛରେ ଆମେ ନାଇଟ୍ରୋଜେନ୍ ଦେଲେ ଆମର୍ ଗଛଟା ଗ୍ରହଣ ଠିକ୍ ହିସାବେ ନି କରିପାରେ। ସେଥିର୍ ଲାଗି ଆମର୍ ୟୁରିଆର ଅଭାବ ଦେଖବାର୍ ଲାଗି ମିଲସି। ୟୁରିଆର ଅଭାବର ଲକ୍ଷଣ କେନ୍ତା ଥିସି, ମୁଇଁ ଆପଣମାନଙ୍କୁ କହିଦଉଛେ। ଇ ଜିନିଷ୍ କି ଯଦି ଜାନବେ ବୋଇଲେ ଆପଣମାନେ ଏଥିର୍ ଉପରେ ଷ୍ଟେପ୍ ନେଇ ପାରବେ। ତ ଆପଣମାନେ ଦେଖିପାରବେ, ପହ୍ଲାଟା କେଁ ହେସି, କଇଁରି ହେଇଯିବା, କଇଁରି ହେଇଯିବା। ଆଉ ତଲାଡ଼ର ପତର୍, ଆପଣମାନଙ୍କର ସେ ଗଛର ତଲାଡ଼ର ପତର୍ ଦେଖିଥିବେ ଆପଣମାନେ, ହଲଦିଆ ହେଇଯାଉଥିବା, ଡାଇରେକ୍ଟ ସବୁ ପତରଟା ହଲଦିଆ ହେଇଯିବା, କିନ୍ତୁ ପୁଡ଼ି କରି ଜଲି କରି ନି, ଯଦି ହଲଦିଆ ହେଇଯାଉଛେ ବୋଇଲେ ଆପଣମାନେ ଏଇଟାକେ ଦେଖିପାରବେ ଯେ ଏଇଟା ୟୁରିଆର ଅଭାବ ବୋଲିକରି ଆପଣମାନେ ଜାନିପାରବେ। ଆଉ ସେକେଣ୍ଡ ନମ୍ବର ହେଲା ଦେଖ, ଆଉ ଗୁଟେ ସାରର ଅଭାବ ଦେଖବାର୍ ଲାଗି ମିଲସି, ଜିଙ୍କର ଅଭାବ ଦେଖବାର୍ ଲାଗି ମିଲସି। ଦେଖ, ଇ ଜିଙ୍କ ବି ର ଅଭାବ ଦେଖବାର୍ ଲାଗି ମିଲସି। କେନ୍ଥିର୍ ଲାଗି ଦେଖ ଦେଖବାର୍ ଲାଗି ମିଲସି? ଯେତେବେଲେ ଥଣ୍ଡା ଯେତେବେଲେ ଅତକା ବଢ଼ି ଯାଏସି, ଆମେ ଯେତେବେଲେ ପାଏନ୍‌କେ ବାନ୍ଧି କରି ଯେତେବେଲେ ରଖିଦେସୁଁ, ଆମର୍ ମାଟିରେ ଆମର୍ ଜିଙ୍କ ପରସେଣ୍ଟେଜଟା ଥିସି, ହେଲେ କାଁ ହେସି, ଆମର୍ ଗଛ୍ ଲାଗି ଜିଙ୍କଟା ଆଭେଲେବଲ୍ ହେଇ ନି ପାରେ, ଗ୍ରହଣ କରି ନି ପାରେ ଇ ଥଣ୍ଡା ଲାଗି, ଯେତେବେଲେ ଆମେ ପାଏନ୍‌କେ ଯେତେବେଲେ ଜହ ଆମେ ବାନ୍ଧି କରି ରଖିଦେସୁଁ। ତ ଇଥିର୍ ଲାଗି ଆପଣମାନଙ୍କୁ ଟିକେ ସାବଧାନ ଟିକେ ରହବାର୍ ଲାଗି ପଡ଼ବା, ଆପଣଙ୍କୁ ପାଏନ୍ ଫେନ୍ ଟିକେ କାଟି କରି ଟିକେ ରଖବାର୍ ଲାଗି ଆପଣମାନଙ୍କୁ ପଡ଼ବା। ଇଥିର୍ ଲାଗି ଆପଣମାନଙ୍କୁ 2 ନମ୍ବରରେ ଦେଖବାର୍ ଲାଗି ମିଲସି, ଜିଙ୍କର ଅଭାବ ଦେଖବାର୍ ଲାଗି ମିଲସି। ତ ଏଥିର୍ ଲାଗି ଆପଣମାନେ କହୁଥିବେ, ଦେଖ, ଜିଙ୍କ ଆଉ ୟୁରିଆର ଜହ କରି ଅଭାବ ଦେଖବାର୍ ଲାଗି ମିଲୁଛେ ବୋଲିକରି ଆପଣମାନେ ଭାବୁଥିବେ। ଦେଖ, ଆମର୍ ଧାନ୍ ଚାଷରେ କି ଆମର୍ ଧାନ୍‌ରେ ହଉ କି ଧାନ୍ ପହ୍ଲାରେ ହଉ, ଆମର୍ ଚାଷରେ ଜହ କରି ଦରକାର ଥିସି। ଦେଖ, ପହଲା ଦରକାର ଥିସି ନାଇଟ୍ରୋଜେନ୍, ଯେନ୍ଟାକି ଆମେ ୟୁରିଆ ବୋଲଛୁ, ସେକେଣ୍ଡରେ ଦରକାର ଥିସି ଜିଙ୍କ, ତାରପରେ ଆମର୍ ଦରକାର ଥିସି ଫସଫରସ୍ ଆଉ କ୍ୟାଲସିୟମ୍ ଦରକାର ଥିସି, ଆଉ ତାରପରେ ଯେନ୍ ବାକି ନ୍ୟୁଟ୍ରିସନ୍ ମାନେ ଆଗକେ ଆଗକେ ଦରକାର ଥିସି। ପହଲା ପହଲା ଜହ ଜରୁରତ ହଉଛି ଆମର୍ ୟୁରିଆ ଆଉ ଜିଙ୍କର ଦରକାର ହଉଛି, ସେଥିର୍ ଲାଗି ତାର ଡେଫିସିଏନ୍ସି ଦେଖବାର୍ ମିଲି ଯାସି। ତ ସେଥିର୍ ଲାଗି ଆପଣମାନେ ୟୁରିଆ ଆଉ ଜିଙ୍କକେ ଟିକେ ଆପଣମାନେ ଡେଫିସିଏନ୍ସିକେ ଟିକେ ଧ୍ୟାନ ଦେଇକରି ଆପଣମାନେ ରଖିଥିବେ। ତ 3 ନମ୍ବର ହେଲା ଦେଖ ରୋଗ, 3 ନମ୍ବର ହେଲା ରୋଗ। ଦେଖ, ଆପଣମାନେ ଦେଖିବେ, ଆପଣମାନେ ହାଲକା ହାଲକା ଯଦି ବୁନ୍ଦି ବୁନ୍ଦି ଦାଗ କେନ୍ ଜାଗାରେ ଦେଖବାର୍ ଲାଗି ମିଲୁଛେ କି ହଲଦିଆ ଷ୍ଟାର୍ଟିଂରୁ ଯଦି ଗୁଟେ ଜାଗାରେ ଗୋଲାକାର ହେଇକରି ଟିକେ ହଲଦିଆ ଟାଇପର ଦିଶୁଛେ କି ବୁନ୍ଦି ବୁନ୍ଦି ସ୍ପଟ୍ ଟାଇପର ଯଦି ପଡ଼ବାର୍ ଆକାରରେ ଯଦି ଦିଶୁଛେ, ହେନ୍ତା ଟାଇପର ଯଦି ହଲଦିଆ ହଉଛେ ବୋଇଲେ ଇଟା ରୋଗ ଲାଗି ହେ। ଆପଣମାନଙ୍କୁ ଏଇ ଜିନିଷକେ ବି ଆପଣମାନଙ୍କୁ ଧ୍ୟାନ ଦେବାର୍ ଲାଗି ପଡ଼ବା। ଆପଣମାନେ ଏଇ ଜିନିଷକେ ଦେଖିକରି ଧ୍ୟାନ କରି ଆପଣମାନେ ଟ୍ରିଟମେଣ୍ଟଟା କରିପାରବେ। ରୋଗ ଲାଗି ସ୍ପଟ୍ ଯଦି ଲାଗିଛେ ବୋଇଲେ କି ଲାଲିଆ ଟାଇପର ଉପର ଆଡ଼ର ପତର ଯଦି ଦିଶୁଛେ ବୋଇଲେ ସେଟାକେ ଦେଖିକରି ଜାନିପାରବେ ଯେ ଇଟା ରୋଗ ଲାଗି ହେ ବୋଲିକରି। ଇ ତିନି କାରଣ ଠାନୁ ଆମର ଇ ଯେନ୍ ଧାନ୍ ପହ୍ଲାଟା ହଲଦିଆ ହେଇଯାସି। ତ ଇଟା ଟ୍ରିଟମେଣ୍ଟ କେନ୍ତା କେନ୍ତା ହିସାବେ କର୍ମା? ଦେଖ, ପହଲା ହେଲା ଇଟା ଦେଖ, ଶୀତ୍ ମାସ ହେ, ଥଣ୍ଡା ଠାନୁ ବଞ୍ଚାବାର୍ ଲାଗି ଆମକୁ ଯେନ୍ତା ବି ହଉ କିଛି ଗୁଟେ ଉପାୟ ଟେ କରବାର୍ ଲାଗି ପଡ଼ବା। ତ ସେଥିର୍ ଲାଗି ଆପଣମାନେ କାଁ କରବେ, ପାଏନ୍ ଲାଗି ଦେଖ, ଗୁର୍ଦି ଯେତେବେଲେ ଆମେ ବାନ୍ଧି ଦେସୁଁ, ଆମର ଜିଙ୍କର ଅଭାବ ହେଇଯାସି। ତ ସେଥିର୍ ଲାଗି ଆମକୁ କାଁ କରବାର୍ ଅଛି, ପାଏନ୍‌କେ ଆମକୁ ପରଚା କାଟି ଦେବାର୍ ଅଛି, ଖାଲି ଓଦା ରଖବାର୍ ଅଛି ଆମର ହତାରେ। ଆଉ ଆପଣମାନେ କାଁ କରବେ, ଗୁଡ଼୍ କେଜେରେ ସଲଫର କେଜେକେ ଆପଣମାନେ ମିଶେଇ ଦେବେ। ଆପଣମାନଙ୍କର ଏରିଆ ହିସାବେ ଦେଖିବେ, ଆପଣ ଗୁଡ଼୍ କେଜେକେ ଆଉ ସଲଫରକେ ମିଶେଇ ଦେବେ। ଆଉ କାଁ କରବେ, ଆପଣମାନେ ବେଲ୍‌ରେ ମିଶେଇ କରି ଝିଟି କରି ଦେବେ। ଝିଟି କରି ଯଦି ଆପଣମାନେ ଦେବେ ବୋଇଲେ କାଁ କରସନ୍, ସଲଫର ଆଉ ଗୁଡ଼୍ ଇମାନେ କାଁ କରସନ୍, ଗଛକେ ଥଣ୍ଡା ଠାନୁ ବଞ୍ଚାବାର୍ ଲାଗି ହେଲ୍ପ କରସନ୍ ଇମାନେ। ଆଉ ତାର୍ ସାଙ୍ଗେ ଯେନ୍ ଆମର୍ ୟୁରିଆର ଆଉ ଜିଙ୍କର ଯେନ୍ ଅଭାବ ଦିଶୁଛେ ଯେ, ଇଥିର୍ ଲାଗି ଆପଣମାନେ ଉପର ସାଇଡ୍ ଗୁଟେ ସ୍ପ୍ରେଟେ ନେଇ ପାରବେ। ଯଦି ଇ ଦୁଇଟିର ଯଦି ସମସ୍ୟା ଯଦି ଦେଖବାର୍ ଲାଗି ମିଲୁଛେ, ଏ ଥଣ୍ଡା ତ ହଉଛେ, ଥଣ୍ଡା ଲାଗି ତ ଆମକୁ ଯେନ୍ତା ହେଲେ ଦେବାର୍ ଲାଗି ପଡ଼ବା ସଲଫର ଆଉ ଗୁଡ଼କେ, ଆଉ ତାର ସାଙ୍ଗେ ଉପର ଆଡୁ ଆପଣମାନେ ସ୍ପ୍ରେ କରିପାରବେ। 1 ଲିଟର ପାଏନ୍ରେ ଆପଣମାନେ ୟୁରିଆକେ ନେବେ, ଆପଣମାନେ 1 ଗ୍ରାମ ନୁ 2 ଗ୍ରାମ ତକ ନେବେ, ଆଉ ତାର ସାଙ୍ଗେ ଜିଙ୍କକେ ମିଶେଇ କରି ଆପଣମାନେ ସ୍ପ୍ରେ ଯଦି ନେବେ ବୋଲେ, ଯଦି ଆପଣମାନଙ୍କର ଜିଙ୍କ କି ୟୁରିଆର ଯଦି ଅଭାବ ହେଇଛେ ବୋଲେ, ଏଇ ଜିନିଷଟା ଠିକ୍ ହିସାବେ ଠିକ୍ ହେଇପାରବା, ଆଉ ତଲାରୁ ସଲଫର ବି ପାଇ ପାରବା। ଗଛ ଥଣ୍ଡା ଠାନୁ ଯଦି ହତା, ଯଦି ହଲଦିଆ ହଉଛେ ବୋଲେ, ଏଇ ଜିନିଷଟା ବି ଠିକ୍ ହେଇପାରବା। ତ ଆପଣମାନେ ଏଇ ଜିନିଷକେ ଧ୍ୟାନ ଦେଇ ପାରବେ। ତ ତାର ସାଙ୍ଗେ ଆପଣମାନେ ଯଦି ରୋଗ ଲାଗି ଯଦି ଇ ସମସ୍ୟା ଦେଖବାର୍ ଲାଗି ମିଲୁଛେ ବୋଲେ, ଆପଣମାନେ ତ ବାର ବାର ତ ଜିନିଷକେ ସ୍ପ୍ରେ କରି ନି ପାରନ୍। ତ ଆପଣମାନଙ୍କୁ ଧ୍ୟାନ ଦେବାର୍ ଲାଗି ପଡ଼ବା। ଏଜୋଷ୍ଟ୍ରୋବିନ୍ ଆଉ ଟେବୁକୋନାଜୋଲର ମିଶି କରି ଗୁଟେ ଫଙ୍ଗିସାଇଡ୍ ଟେ ଆଏସି, ରୋଗ ଲାଗି ଯଦି ଆପଣମାନଙ୍କର ପହ୍ଲା ଯଦି ହଲଦିଆ ହଉଛେ ବୋଲେ, ସେଟାକେ ଆପଣମାନେ ମିଶେଇ କରି ନେବେ। ଆଉ ଆପଣମାନେ ୟୁରିଆକେ ଆଉ ଜିଙ୍କ ଆଉ ମୁଇଁ ଯେନ୍ ମେଡିସିନ ଯେନ୍ ଆପଣମାନଙ୍କୁ କହୁଛେ, ଏଜୋଷ୍ଟ୍ରୋବିନ୍ ଆଉ ଟେବୁକୋନାଜୋଲ, ଆପଣମାନେ ମିଶେଇ କରି ଟିକେ ଦେଖବେ। ଯଦି କମ୍ବିନେସନ୍ ଯଦି ଠିକ୍ ହିସାବେ ଯଦି ଖାପ ଖୁଉଛେ ବୋଲେ, ଆପଣମାନେ ମିଶେଇ କରି ତାକେ ସ୍ପ୍ରେ ନେଇ ପାରବେ। ଯଦି ରୋଗର ସମସ୍ୟାରୁ ଯଦି ହେଇଛେ ବୋଲେ ଠିକ୍ ହେଇପାରବା। ୟୁରିଆର ଅଭାବ ଯଦି ହଉଛେ ବୋଲେ ବି ଇଟା ବି ଠିକ୍ ହେଇପାରବା। ଆଉ ଥଣ୍ଡା ଠାନୁ ହଉଛେ ବୋଲେ ଠିକ୍ ହେଇପାରବା। ଆଉ ଜିଙ୍କର ଅଭାବ ହଉଛେ ବୋଲେ ବି ଠିକ୍ ହେଇପାରବା। ଏନ୍ତା କରି ଆପଣମାନେ ଧ୍ୟାନ ଦେଇକରି କରବେ ବୋଲେ। ଆଉ ଆପଣମାନେ ଯଦି ଇ ଜିନିଷକେ ଯଦି ଠିକ୍ ହିସାବେ ଯଦି ଜାନି ପାରୁଛନ୍ ବୋଲେ, ଆପଣମାନେ ଥଣ୍ଡାର କାରଣରୁ ଯଦି ଇ ସମସ୍ୟା ଯଦି ହେବା ହଉଛେ, ଆପଣମାନେ ୟୁରିଆ ବି ଦେଇଛନ୍ ଆଉ ଜିଙ୍କ ବି ଦେଇଛନ୍, ଇ ସମସ୍ୟା ଦେଖବାର୍ ଲାଗି ମିଲୁଛେ ବୋଲେ, ଆପଣମାନେ ସିଧା କାଁ କରବେ, ପାଏନ୍କେ କାଟିଦେବେ। ପାଏନ୍କେ କାଟିଦେବେ, ଆପଣମାନେ ସଲଫର ଆଉ ଗୁଡ଼କେ ମିଶେଇ କରି ଦେଇଦେବେ। ଥଣ୍ଡାର କାରଣ ଠାନୁ ହଉଛେ ବୋଲେ ଠିକ୍ ହେଇଯିବା। ଆଉ ଯଦି ରୋଗର କାରଣରୁ ଯଦି ହଉଛେ ବୋଲେ, ଆପଣମାନେ ଏଜୋଷ୍ଟ୍ରୋବିନ୍ ଆଉ ଟେବୁକୋନାଜୋଲ ଯେନ୍ ବୋଲଛେ ଫଙ୍ଗିସାଇଡ୍କେ, ସେଟାକେ ଯଦି ସ୍ପ୍ରେ କରିଦେବେ ବୋଲେ ବି ଠିକ୍ ହେଇପାରବା। ଆଉ ୟୁରିଆ ଆଉ ଜିଙ୍କର ଅଭାବ ଠାନୁ ଯଦି ହଉଛେ, କିଛି ଏନ୍ତା ଥଣ୍ଡା ଥୁଣ୍ଡି ଠାନୁ କିଛି ଅସୁବିଧା ଯଦି ନି ହେବାର ବୋଲେ, ଆପଣମାନେ ୟୁରିଆ ଆଉ ଜିଙ୍କକେ ଯଦି ଆପଣମାନେ ମାଟିରେ ବିଛି କରି ଦେବେ ବୋଲେ ବି ଏଇ ଜିନିଷଟା ଠିକ୍ କରିପାରବେ। ତ ମୁଇଁ ଆପଣମାନଙ୍କୁ ଯେନ୍ ଯେନ୍ ଲକ୍ଷଣ ମାନେ ବତାଲି, ସେ ଲକ୍ଷଣ ମାନେ ଠିକ୍ ହିସାବେ ଆପଣମାନଙ୍କର ପହ୍ଲାକେ ଦେଖିକରି ଧ୍ୟାନ କରୁନ୍, ଆଉ ଯେନ୍ ଜିନିଷ୍ ଅସୁବିଧାଟା ହଉଛେ ସେଥିର୍ ଉପରେ ଟ୍ରିଟମେଣ୍ଟ କରିକି ଠିକ୍ ହିସାବେ କଣ୍ଟ୍ରୋଲ କରିନଉନ୍। ତ ଏତ୍କି ଥିଲା ଆମର ଭିଡିଓ। ଭିଡିଓ ଯଦି ଆପଣମାନଙ୍କୁ ଭଲ ଲାଗୁଛେ, ଭିଡିଓକେ ଲାଇକ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ କରବାଟା ବିଲକୁଲ ନି ଭୁଲବେ। ଫେର୍ ଗୁଟେ ଏନ୍ତା ଭିଡିଓରେ ଆସ୍ମା। ନମସ୍କାର, ରହିଲି।